ଜୁହାର, ମୁଇଁ ମୋନାଲି ସଦା ସ୍ୱାଗତ କରୁଛେଁ ସମ୍ବଲପୁରୀ ଭ୍ଲଗ୍ ଦାସ କ୍ରିଏସନ୍‌ର ଆର୍ ଗୁଟେ ନୂଆ ଆଉ ପୁରାପୁରି ଫ୍ରେଶ୍ ଭ୍ଲଗ୍‌କେ। ବାଜଲାନ ସକାଲର 9:30, ଆଉ ଟିଫିନ୍ ପତର ସବୁ ସରଲାନ। ମୁଇଁ ଇହାଦେ ବାହାରୁଛେଁ ଟିକେ, ବାବୁ ଅଫିସ୍ ବାହାରଲେ ତ ମତେ ମାର୍କେଟ ଟିକେ ନେଇକେ ଯାଅ, ମୋର୍ ସାମାନ ଘିନବାର ଅଛେ କହେଲି। ତ ଆଜି ଯେନ୍ଟା ରେସିପି ସୁଟ୍ କରମି, ସେଥିର୍ ଲାଗି ସାମାନ ଟିକେ ଦରକାର। ତ ଚାଲୁନ୍ ଆନମା। ଆଜି ସଣ୍ଡେ ସ୍ପେଶାଲ ନି ହୁଏ, ଘରର ଲୋକ୍ ଆମେ ନନଭେଜ୍ ନି ଖାଇବାର୍ ବେଲେ ବାକି ମାନଙ୍କୁ ବି ଟିକେ ଇଚ୍ଛା ନାଇଁ ହେବାର୍ ଖାଇବାର୍, ତ ଭେଜରେ କିଛିଟା ଗୁଟେ ବନାମା। ତ ଚାଲୁନ୍, କଣ୍ଟିନ୍ୟୁ ରଖୁନ୍ ଭ୍ଲଗ୍। ନୂଆ ଯେନ୍ ମାନେ ଆଇଛନ୍ ସବସ୍କ୍ରାଇବ୍ କରିଦେବେ, ଆଉ ଯେତେ ଜଣ ବି ହେଲେ ଦେଖୁଛନ୍ ଭିଡ଼ିଓ, ସମସ୍ତଙ୍କୁ ବହୁତ ସାରା ସ୍ୱାଗତ। ଚଲୋ ରେ। ଗୁଟେ ନା 360 ଡିଗ୍ରୀ କ୍ୟାମେରାଟେ ଆଏସି, ବଢ଼େ ତେ ସେଲ୍ଫି ଷ୍ଟିକ୍ ସେଥିରେ ଲାଗିଥିସି, ସେଟା ଏଇଟା ବାବୁଙ୍କୁ ବତଉଛେଁ। ମୁଇଁ ଯେତେ ତାଙ୍କୁ କନଭିନ୍ସ କରୁଛେଁ, ସେ ଖାଲି ବୋଲୁଛନ୍, "ଫୋନ୍‌କେ ରଖ, ଫୋନ୍‌କେ ରଖ, ଫୋନ୍‌କେ ରଖ।" ତାଙ୍କୁ ବହୁତ ଡର କି ଗାଡ଼ି ଚଲାଲା ବେଲେ ଏନ୍ତା ଫୋନ୍ ପଡ଼ି ନି ଯାଉ ବୋଲି। ଏତ୍କି ସାରା ସାମାନ ନେଇକି ଆସଲି, ଏବେ ରନ୍ଧା ବଢ଼ା କର୍ମା, ଟିକେ ପରେ କରିବା। ପହେଲା ମୁହେଁ ଟିକେ ମୁଇଁ ଆଜି କାଣା ଡିଟେନ୍ କରମି, ଆଉ ତାପରେ ଯେନ୍ଟା କରମି କରମି। ଚଲ, ଯିମା, କେଶୁ ସାଙ୍ଗେ ଟିକେ ଗେଲ ଲାଡ଼ ହେବା, ତାକେ ଟିକେ ପିଟା ପୁଟି କର୍ମା। କାଁ ବୋଲଛି କୁନ୍ଦୁ? କାଣା ଅଛେ ଗୋ? ଚଲ। ହେଟା ହେନକେ କେନ୍ତା କରି ଆଏଲା? ଦେଖ, ଦେଖ ତ। ଦେ। ତୋର ମ୍ୟାଗ୍ନେଟ୍ ହେ। ସବୁଆଡ଼େ ଚୋରଉଛୁ। କୁଚୁ ମୁଆଲେ ମଲେ ଚିକଲି ମୁଆଲେ ମଲେ ଚିକଲି। ସତେ? ଏତେ କ୍ୱାଲିଟି ତୋର? ଓହୋ, ହେଥିଲାଗି ସବୁ ଦିଶି ଯାଉଛେ ତୋତେ। କିଏ ବତଉଛେ ତୋତେ ଇଟା? ହଁ, ଜାନିଛେଁ, ସାମନା ଆଣ୍ଟି ଆଇଥିଲେ, ଭେଟଲି ନ। ତ ମୁଇଁ କାଁ କହେସନ୍ ଗା, ବନାମି ମସରୁମ୍ ବିରିନାନୀ, ନାଇଁ, ବିରିୟାନୀ। ଶାହି ପନିର କାଲି ବନାମା। ମା ଗୋ, ମୁଇଁ ବନଉଛେଁ ସକାଲୁ ଉପମା ଟିଫିନରେ, ଯାଇକିରି ରନ୍ଧା ଘରକେ ଟେକି ଟେକି ହେଇକିରି ଡୁଙ୍ଗୁଛେ। ଇ ୟେଲୋ ପକୁଡ଼ିର ବାସ୍ନା କେନୁ ଆସୁଛେ ମା? ୟେଲୋ ପକୁଡ଼ି ବନୁଛେ କାଁ ବୋଲୁଛେ ମତେ। କହିଲି, ୟେଲୋ ପକୁଡ଼ି ଇଭିନିଂରେ ବନାମା ରେ ପୁଅ ବୋଲି। ନା ବେଟୁ, ଖାଇବୁ କା ୟେଲୋ ପକୁଡ଼ି? ତୋତେ ଭଲ୍ ଲାଗ୍ସି ନା? एक ठोकर मारूंगा, मोबाइल टूट जाएगा। ହଁ। अब ये, अब ये। अरे, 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 साइकिल बिना बैलेंस साइकिल चला। କେତେଟା ମୁରୁଖ ମାନେ ଅଛନ୍, ଯେନ୍ ମାନେ କି ଆମର ଭିଡ଼ିଓ ଦେଖୁଛନ୍, ଆଉ ମରଦ୍ ମରଦ୍ କହିକିରି ସେମାନେ କାଣା କହେବାକେ ଚାହୁଁଛନ୍ ଯେ ସେମାନଙ୍କର ଘରର୍ ଲୋକ୍ ହେକା ଜାନିଥିବେ, ଯେନ୍ ମାନେ ସେମାନଙ୍କୁ ପୈଦା କରିଛନ୍, ସେମାନେ ଜାନିଥିବେ ବୋଧେ। କାରଣ ହେନ୍ତା ଶିକ୍ଷା ତ ଆମେ ନି ପାଇ, ତାରିଫ କରି ନି ପାରଲେ ଆଟଲିଷ୍ଟ ନିନ୍ଦା ତ ମୋର୍ ଜାତକେ ନିନ। ତ ଛାଡ଼ୁନ୍, ସେ ସବୁ ଡିସ୍କସନ୍ ଆଗରୁ ସରିଛେ। ପୃଥିବୀର ସବୁ ଜୀବମାନଙ୍କର ଭିତରେ ମରଦ୍ ଏକା ଯେନ୍, ହଁ, ଯାଉଛେ ଟିକେ, 2 ମିନିଟ୍। ସବକନୁ ଇଣ୍ଡିପେଣ୍ଡେଣ୍ଟ କ୍ୟାରେକ୍ଟର, ମାନେ ଇଣ୍ଡିପେଣ୍ଡେଣ୍ଟ। ତ ଯେତେ ଜୀବଜନ୍ତୁ ଅଛନ୍, ସବକନୁ ଇଣ୍ଡିପେଣ୍ଡେଣ୍ଟ ହଉଛେ ମରଦ୍। ସେ ଆଖ୍ୟାଟା ମତେ ସେ ଦଉଛେ, ଯେ ବି ଦଉଛ, ଜଣେ ହଉ, ଦୁଇ ଜଣ ହଉ, 50 ଜଣ ହଉ, thank you. ଆଉ ସେ କିଛି କରି ନି ପାରେ ତାର୍ ଜିନ୍ଦଗି, ଜୀବନ ସାରା ତାର୍ ବୁଆର୍ ଉପରେ ଆର୍ ତାର୍ ଉପରେ ତାର୍ ବୋର୍ ଉପରେ ସେ ଡିପେଣ୍ଡେଣ୍ଟ ଥିବା, ଯଦି ଲେଡ଼ିଜ୍ଟେ ହେଇଥିବା। ଆଉ ଯଦି ଜେଣ୍ଟସଟେ ହେଇଥିବା, ତ ଏତେ ଖରାପ ଲୋକଟେ ହେଇଥିବା ଯେ ତାର୍ ଘରର୍ ଲୋକ୍ ବି ତାକେ ସହି ନି ପାରୁଥିବେ। ଛାଡ଼ୁନ୍, ହେତ୍କି ଦିନୁ ତନୁ ଗୁଟେ ସର୍ଟସଟେ ଛାଡ଼ଲା ଯେନ୍ ଦେଖିଥିବେ ବହୁତ ଲୋକ୍, 70-80,000 ଭ୍ୟୁ ସେଟା ମୋର୍ ଯାଇଛେ। ତନୁ ଏକା ସୁଟ୍ କରିଥିଲା, ତନୁ ଛାଡ଼ିଥିଲା, ତାପରେ ମୁଇଁ ସେଟା ଡାଉନଲୋଡ୍ ମାରିକିରି ମୋର୍ ଥିରେ ଦେଇଥିଲି। ସେ ତନୁର୍ ଥିରେ ଯାଇକରି ସେ କହିଛେ। ବହୁତ ଲୋକ ବହୁତ କଥା କହିଛନ୍, ମତେ ମତଲବ ନାଇଁ। ମୁଇଁ ଜାନିଛେଁ ତାର୍ ଭିଉଅର୍ ମତେ ପସନ୍ଦ ନାଇଁ କରନ୍, ଆଉ ମତେ ପସନ୍ଦ ହେବାର୍ ବି ନାଇଁ ନ। ଯେ କରୁଛେ ସେ କରୁ, ମୁଇଁ କାହାକେ ଫୋର୍ସ ନାଇଁ କରେ। ବାକି ମତେ ଯେ କହେବା, ମୁଇଁ ତାହାକେ ଛାଡ଼େ ବି ନାଇଁ। ଇଟା ବି ୱାଦା। ସମସ୍ତେ କହୁଛନ୍ ମତେ, ଦିଦି କୁକୁର ଭୁକୁଥିସି ଆର୍ ହାତୀ ତାଲ୍ ବାଟେ ଚାଲୁଥିସି ବୋଲି। ତ ମୁଇଁ ଇ ଜାଗାରେ ଗୁଟେ ନ କଥା କହେମି, କୁକୁର ଭୁକୁଥିସି ବେଲେ ହାତୀ ସିନା ତାର୍ ବାଟେ ଚାଲସି, ମୁନୁଷ୍ ଆହୁରି ଜୋର୍ ଦୌଡ଼ୁସି। ବେଲେ ଭୁକ ମାନେ ଯେତେ ଭୁକବାର୍ ଅଛେ, ମୁଇଁ ଆହୁରି ଜୋର୍ ଦୌଡ଼ିମି, ହେଲା। ଯାହାକେ ବାଧୁଛେ ଧୋ, ମୋର୍ କହେବାର୍ କିଛି ନାଇଁ। ଇଥି ଫେର୍ ଲୋକ୍ ବୋଲସନ୍ ଆଟିଟ୍ୟୁଡ୍। କଥା ଶୁନମୁ କାଁ ହେଲା ଯେ, କାର୍ ଖାଉଛୁ ବାଲ୍ କଥା ଶୁନମୁ। ଥିବା ନା, ଯା, ଯା। ଆନଲେ ପିନ୍ଧେଇ ଦେମି ଫୁଲ୍ ପ୍ୟାଣ୍ଟ ସେ। ଆଉ ବି ବହୁତ କଥା କହେବାକେ ଚାହୁଁଥିଲି ଯେ, ବାକି ନାଇଁ କହେ, ହାର୍ଡ ବାଜିଯିବା, କେତନି କେତେ ହାର୍ଡ ବାଜିଯିବା। ଆଉ ହାର୍ଡ ବାଜିଗଲେ କେନ୍ତା ହେସି ଯେ ମୁଇଁ ଜାନିଛେଁ ତ। ମୈସୂର କୁ ପୁରା ଫୁଲ୍ ମିଳିବ। ମିଲୁଛେ ଦୁଇଟା? ଆଁ? ଗୋଟେ ତ ବାହାରେ ପଡ଼ିଗଲା। ହଁ, ଦୁଇଟା ନାଇଁ ମିଲି, ଗୁଟେ ପୁରା ମିଳିଗଲା। ଗୋଟେ ସେଟ୍ ପୁରା ମିଳିଗଲା। ତ ରାତିରେ ପିନ୍ଧବୁ। ଲାଲ କଲର ବାଲା। ଚୁକ୍, ଚୁକ୍। ଲାଲ କଲର ବାଲା। ମରଦ ବୋଲସି, ଓଏ। କାଣା କହିଲ? କାଣା କହିଲ? କାଣା କହିଲ? ମୋର୍ ମନ୍ତବ୍ୟ ଦେଇ ସାରଲା ପରେ ଆର୍ କେତେ ମନ୍ତବ୍ୟ ଦେମି, ସେ କଥାକେ ଲାଗମି ବୋଇଲି। ଆଉ ଫେର୍ ଇଟା ପଲେଇ ଆସଲି ରୁମ୍କେ। ରୁମ୍ ପୁରା କେଚେଡ଼ା ହେଇକିରି ପଡ଼ିଥିଲା। ସକାଲୁ ଯେନ୍ ଉଠିଥିଲୁ, ଆଜି ରବିବାର ନା, ଆର୍ ଥୋଡ଼େ ସେଟିଂ ହେବା, ସବୁ ଯେ ଯାର୍ ମଡ଼େ ଭାଗସୁନ। ତ କପଡ଼ା ଲତା ସବୁ ଇଟା ରଖି ରୁଖା ଦେସି, ଚଦର ଫଦର ସବୁକେ ଚଉତି ଦେସି, ଆର୍ ଇ ପିଲାକେ ହେଦେ ପଢ଼େଇ ବସାମି। ନାଇଁ କରିଥିତି, ରାନ୍ଧି ପଲେଇଥିତି ଯେ, ଆକ୍ଚୁଆଲି ମତେ ରାନ୍ଧବାର୍ ଅଛେ, ସୁଟ୍ କରବାର୍ ଅଛେ, ତ କ୍ୟାମେରା ଚାର୍ଜ ନାଇଁନ ବିଲକୁଲ ବି, ତ ସେଟାକେ ଚାର୍ଜରେ ବସାବାର୍ ଭିତରେ ଇ କାମଟା ସାରି ଦେସି ବୋଇଲି, ଆଉ ସାରି ଦଉଛେଁ। ସେ ପିଲା ତାର୍ ସାମାନ ପତର ଇଆଡ଼୍ ସିଆଡ଼୍ ରଖିଛେ, ବାବୁଙ୍କର ଜିନିଷ୍ ପତର ସେ ଖାଲି ଇଆଡ଼୍ ସିଆଡ଼୍ ରଖସନ୍, କେନ୍ଟା ତାଙ୍କର କାଚଲାଟା, କେନ୍ଟା ନାଇଁ, କିଛି ମୁଇଁ ବୁଝି ବୁଝା ନାଇଁ ପାରେ। କରିଦେବୁ। ତ ଏ ଜାଗା ଢାପି ଦେଲି, ଚଉତି ବାକି ଅଛେ। ଏଥିରୁ ଅଧା କେନ୍ଟା କାଚଲାଟା ଆର୍ କେନ୍ଟା ନାଇଁ ଯେ ଗୁନ୍ଦଲେଇ ଦଉଛନ୍ ବାପ ପୁରା ମତେ। ମୋରଟା ମାନେ ମୁଇଁ ଚିହ୍ନି ଯାଏସି, ମାନଙ୍କଟା ମୁଇଁ ଗୁନ୍ଦଲି ଯାଏସି। ସବୁ ତ ୱାସିଂ ମେସିନ୍ରେ ପଡ଼୍ସି, ଯେନେ ସେ ଯାହା ଯେତେବେଲେ ସୁବିଧା ହେଲା ସେଟାକେ ଆନସୁଁ, ରଖସୁଁ, ହେଥିର୍ ଲାଗି। ଆଉ ହେଦେ ଏଟାକେ ହୋମୱାର୍କ ଦେମି, ସେ କରବା। ମୋର୍ ବି, ମୁଇଁ ରାନ୍ଧି ଯିମି ବୋଲୁଥିଲି ଯେ କ୍ୟାମେରା ଚାର୍ଜ ନାଇନ, ହେଥିର୍ଲାଗି କ୍ୟାମେରାର ବ୍ୟାଟେରୀ ବି ଚାର୍ଜରେ ବସାଲି, ଆଉ ଟିକେ ପରେ କରମି। ହଁ, ଆଉ ଗୋଟେ ଜିନିଷ୍ କହୁଥିଲି, ଏତେ ମୁଇଁ ଯଦି ମରଦ ମୁହିଁ ଲେଖା ଦିଶୁଛେଁ ଯାହାକେ, ସେମାନେ ବହୁତ ସୁନ୍ଦରୀ ବ୍ଲଗର ମାନେ ଅଛନ୍, ସେମାନଙ୍କର ଭିଡିଓ ଦେଖୁନ୍। ହେନ୍ତେ ବି ଯେନ୍ଟା ଭଲ୍ ନାଇଁ ଲାଗେ, ମୋର୍ ସଜେସନ୍ ସେଟା ନି ଦେଖବାର୍ କଥା, ପୁରା ପିଓରଲି ନାଇଁ ଦେଖବାର୍ କଥା। ମୁଇଁ ବି ହେନ୍ତା କରସି, ଯେନ୍ଟା ଭଲ୍ ଲାଗ୍ସି ଦେଖସି, ଯେନ୍ଟା ନି ଲାଗେ ନି ଦେଖେ। ବେଲେ ଜବରଦସ୍ତି ଦେଖି ଦେଖିକିରି ଭୁକବାର୍ଟା କେତେ ଦୂର ଜାଏଜ୍ ଯେ ମତେ କହେବେ କମେଣ୍ଟରେ। ତ ଚଲୁନ୍ କଣ୍ଟିନ୍ୟୁ କରୁନ୍ ଭ୍ଲଗ୍କେ। ଅନନେସେସରି ଲୋକମାନଙ୍କର ଲାଗି ଦିନ ଖଏତ କରବାର୍ ମୋର୍ ନାଇନ, କାରଣ ହେମାନଙ୍କୁ ଯେତେ ଶିଖାଲେ ପଚାରଲେ ବି ଏମାନେ ବୁଝି ନି ପାରନ୍। ସେମାନଙ୍କୁ ଏତେ ଏତେ ପ୍ରୋବ୍ଲେମ୍ ଅଛେ ମନ୍ନୁ, କାଣା ଥିବା କି ମାଇଝିଟେ ହେଇକିରି ଏତେ ଜିନିଷ୍ କାଁ ହେଲା ଯେ କରବା? ହେଲା, ହକ୍ କାଣା ଅଛେ କରବା? ହକ୍ ସେ ଭଗବାନକେ ପଚରାବୁ ଯା, ସେ ଭଗବାନ ମତେ ବନେଇଛେ। ମହାପୁରୁ ଘରେ ବସବୁ ଆର୍ ଜୁହାର କରି କରି ପଚରାବୁ, ଏତ୍କି କର୍ କାଁ ହେଲା ଯେ ସେ କରସି, ଏତ୍କି ସାହସ ସେ କେନୁ ପାଏସି ବୋଲିକରି। ହେଟା ଶିଖି ଯାଏ ତ ରେ, ହେଟା ଶିଖି ଯାଏ ତ କେଭେ କେଭେ ଦୁଃଖ ନି ପାଏ ତ, ବୁଝଲ? ମତେ ଯେନ୍ ବାହାନି ମରୁଛ ନା, ଛି, କେନ ଯିବ ଯେ ତମେ ଜାନିଥିବ। କାରଣ ଇ ବାହ୍ମଣେନର ମୁହଁ ନା ବହୁତ ଲାଗ୍ସି। କହିଦେ ଧନ। ଜିଗୁ, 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 ଜିଗୁ। କହିଦେ। अभी ना मम्मी को भी बड़ा डिस्टर्ब करने के लिए ना, मम्मी मुझे होमवर्क दे देगी ना, मैं चले जाऊंगा उधर करने। मम्मी का वीडियो डिस्टर्ब नहीं करने वाला मैं। अच्छा बच्चा हूँ मैं। चाय थोड़ा पीगा? नहीं। चाय थोड़ा पी ले ନା। ଆମର୍ ଘରର୍ ସମସ୍ତେ ଚାହା ପିଇସନ୍, ତ ମୋର୍ ମା ଘରେ କେନ୍ସି ଛୁଆ ଚାହା ନାଇଁ ପିଅନ୍। ତ ମୁଇଁ ସବୁବେଲେ ବାବୁକୁ କହୁଥିଲି କି, ମାନେ, ମୋର୍ ଛୁଆ କେଭେ ଚାହା ନାଇଁ ପିଏ। ଆଉ ସେ ଜିଦ୍ କରୁଥିଲେ, ଆମର୍ ଘରର୍ ଛୁଆ ସକାଲୁ ଉଠିକିରି ଚାହା ବିସ୍କିଟ୍ ନାଇଁ ଖାଏବା, ଅସମ୍ଭବ ବୋଲୁଥିଲେ। ମୋର୍ ପୁଅ ଚାହାକେ ଆଡ଼ି ଆଖିରେ ବି ନାଇଁ ଦେଖେ। କେତେ ଦିନ ତକ୍ ଦେଖୁ, ମାନେ ଯଚାଲେ ବି ସେ ନାଇଁ। ଇଭେନ୍ ସେ ବିସ୍କିଟ୍ ଖାଉଥିବା, ବିସ୍କିଟ୍ ଝୁଟ କାଣା କହୁଛୁ? ହଁ, କହିଦେ ସତ୍ କାଣା ଯେ। ବହୁତ ଦିନ ପଛାଡ଼େ ପିଉଥିଲି ନା, ଓ ବନୱାଲ ଛକେ ଚାହା। ହଁ, ସେ ତଲିଟା ଟିକେ ନା, ହେଟା ସଉକିରେ ସେ ପିସି। ଖାଲି ସେ ହିଁ ନାଇଁ ପିସି, ଆଉ କେନ୍ସି ନା, ମଜବାଲ ଛକ ଇନ ଗୁଟେ ଅଛେ ପାଖେ, ଯେନ୍ ଗଲା ହେଲା ଚାହା ପିସୁ, ହେନ ଏତ୍କି ନ ପିସି। ହଁ, ସତ୍ କଥା କହିଦେଲି, ହେଁ। ଆଉ ତାର୍ ବାଦେ କ୍ଷୀର ବିସ୍କିଟ୍ ଖାଉଥିବା, ମାନେ ଚାହା ପିଉଥିମି, ତାକେ ଖୁଅଉଥିମି, ମାନେ ଶୁଖି ଯାଏସି ନା ବିସ୍କିଟ୍, ସବୁ ଶୁଷି ନେସି କ୍ଷୀର ବେଲେ, ମୁଇଁ ଚାହା ଟିକେ ଢାଲି ଦେଲେ, ସେଟା ବି ସେ ନାଇଁ ଖାଏ, ବୁଝେଇ ବୁଝେଇ ଅଥା ହେଇଯିବେ, ନାଇଁ ଖାଏ। ସେଟାକେ ଫେର୍ ଆମେ ଖାଏସୁଁ, ତାର୍ ଲାଗି ଅଲଗାଟା ଫେର୍ ବୁଲା ହେସି, ହେନ୍ତା ନାଟକ ଇ ପିଲା କରସି। ତ ମୁଇଁ ତାକେ ହୋମୱାର୍କ ଦେସି, ଆଉ ମୁଇଁ ମୋର୍ କାମରେ ଲାଗସି। ଆପଣମାନେ କଣ୍ଟିନ୍ୟୁ ରଖିଥାଉନ୍ ବ୍ଲଗ୍। ହେଲୋ, ପୁଚି ପୁଚି। କେଡ଼େ ସୁନ୍ଦର, ସୋମବାର ଦିନ ତାର୍ ଏକ୍ଜାମ୍ ସରି ଯାଇଥିତା, ଫେର୍ ଦିନେ ଛୁଟି ହେଲା ମଝିରେ ଅଯଥା ଅଯଥା। 28 ତାରିଖ କରିଦେଇଥିତା ଏକ୍ଜାମ୍ ବେଲେ ବି ଚଲିଥିତା, ସେଟା ଫେର୍ ଟ୍ରାନ୍ସଫର୍ କଲେ 28 ତାରିଖର ଏକ୍ଜାମ୍କେ ଫେର୍, ସରି, 29 ତାରିଖର ଏକ୍ଜାମ୍କେ ଫେର୍ କେତେ ତାରିଖ କଲେ ଗା? 2 ତାରିଖ କଲେ। ଆକ୍ଚୁଆଲି ତାର୍ I test ଲାଗି ଆମକୁ ରାୟପୁର ଯିବାର ଅଛେ, ତ ଅଯଥା ସେଟା ଫେର୍ ଡିଲେ ହଉଛେ, ଆଉ ଦୁନିଆ କାମ ଅଛେ। ତ ତାର୍ EVS exam ଅଛେ, ଏକ୍ଜାମ୍ର କୋଶ୍ଚିନ୍ ପେପର୍, ଏମାନଙ୍କର ତ କମ୍ ସିଲାବସ୍ ଥିସି ନା, ପୁରା ଏକ୍ଜାକ୍ଟ ସେ କୋଶ୍ଚିନ୍ ପେପର୍ଟା ଏଇଟା ବନେଇକି ତାକେ ଦେଇ ଦଉଛେ, ସେ ତାର୍ ଦାଦାର ପାଖେ ବସିକରି ସେଟାକେ କରବା, ଆଉ ମୁଇଁ ରନ୍ଧାରୁନ୍ଧି କର୍ମି। ଆଜି ନୂଆ ଜିନିଷଟେ ଭାବଲି, ରାଇତା ଖାଏସନ୍ ବିରିୟାନୀ ସାଙ୍ଗେ, ବାକି ବାପାଙ୍କୁ ରାଇତା ପସନ୍ଦ ନାଇଁ ଲାଗେ। ଟମାଟୋ ରେଟ୍ ତ ବହୁତ ଅଧିକା ଅଛେ। ଲାଷ୍ଟ ଭିଡ଼ିଓରେ ମୁଁ ଟମାଟୋ ଖଟା ବନେଇ ଦେଇଥିଲି ଯେ ବହୁତ ଲୋକ୍ ମତେ କହିଥିଲେ। ଇଭିନ୍ ଅଭିଷେକ ବେଟା ତ ମତେ ଇଟା କହେଲେ କି ବଡ଼ା ଧନୀ ଲୋକ୍ ହେଥିଲାଗି ଏନ୍ତା ସିଜନରେ ଟମାଟୋ ଖଟା ବୋଲିକିରି। ନାଇଁ, ସେ ସଉକି କରସନ୍ ବାବୁ, ହେଥିଲାଗି ଟିକେ ଚୁଟଚୁଟା ଲେଖା ଚାରିଟାକେ କରିଦେଇଥିଲି। କେତେଟା ବୋଲି ବି କ୍ୱେଶ୍ଚିନ୍ ଆସିଥିଲା ମତେ। ତ ଛାଡୁନ୍, ହେତିଲେ ଟମାଟୋ ଖଟା ତ କରି ନାଇଁ ହୁଏ, ଆଉ ବାପାଙ୍କୁ ରାଇତା ପସନ୍ଦ ନାଇଁ, ହେଥିର୍ ଲାଗି ଆମ୍ବିଳ ବନେଇଛେଁ। ଆମ୍ବିଳ ସେଟା ଫେର୍ ନୂଆ ଷ୍ଟାଇଲର, ଯେନ୍ଥିରେ କି ପନିପରିବା ନାଇଁ ପଡ଼େ। ବହୁତଟେ ଘରେ ଦେଖିଥିବେ କି ଆମର୍ ଘରେ ବି ଇଭିନ୍ ମୁଇଁ, ବାବୁ, ବାପା, ଆମେ କାଁ କରସୁଁ, ପନିପରିବା ନାଇଁ ଖାଉଁ, ଖାଲି ଝୋଲ୍ ଝୋଲ୍କେ ପିଇସୁଁ। ପନିପରିବା ତ ମା ଏକା ଖାଏସନ୍। ତ ହେନ୍ତା ଆପଣଙ୍କର୍ ଘରେ ଛୁଆମାନେ ଯଦି ଆମ୍ବିଲ୍ ପସନ୍ଦ କରସନ୍ ଆଉ ପନିପରିବା ନାଇଁ, ତ ଏନ୍ତା କରି ବନାବେ। କିଛି ନାଇଁ, ଦହି, ଆମୁଲ୍ ଟିକେ ଆଉ ବେସନକେ ଗୁଲି ଦେବେ ପାଏନ୍ରେ, ହଲ୍ଦି ନୁନ୍ ସେଥିରେ ଦେଇଦେବେ ଆଉ ସେଟାକେ ଫୁଟେଇ ଦେବେ ଆଉ ଲାଷ୍ଟକେ ସେଟାକେ ପରଝନ୍ ଦେଇଦେବେ, ପଞ୍ଚ ଫୁଟନ୍ ଆଉ, କାଣା କହେସନ୍ ସେଟାକେ, ମେସିଙ୍ଗା ପତର୍ ଆଉ ଲେସୁନ୍ ଟିକେ ଦେଇକିରି ପୁରା ଏକବାରି ବେଷ୍ଟ ଲାଗ୍ସି। ତ ସେନ୍ତାଟା ମୁଇଁ ଇଟା ବନେଇ ଦେଇଛେଁ। ଆଉ ବାସନ୍ ଟିଫିନ୍ ଖାଇଲାଟା ଟିକେ ଥିଲା, ସେଟା ବି ଧୁଇ ଧୁଆ ଦେଲି। ଚାଲୁନ୍ ଦେଖୁଛେଁ ଆପଣଙ୍କୁ ଇଟା କେନ୍ତା ବନସି ଯେ। ଦେଖୁନ୍, ଏନ୍ତା ହଲ୍ଦି ନୁନ୍ ଖାଲି ପଡ଼ିଛେ ଆଉ ଇଟା ପାଗ କରାହେଇଛେ। ତ ଏଟାକେ ଟିକେ ବେଲ୍ ପରେ ଫେର୍ ମୁଇଁ ପରଜି ଦେମି ଆଉ କାମ୍ ଖତମ୍। ହେଦେ ବାହାରକେ ଯାଇକରି ମୋର୍ ରନ୍ଧା ବଢ଼ା ମୁଇଁ ଷ୍ଟାର୍ଟ କର୍ମି। ତ ତାକେ ବଟେଇ ଦେଲି, ଏବେ ମୁଇଁ ଯିମି ରାନ୍ଧବାର୍ ଲାଗି। ଆଉ ଆଜ୍ ସକାଲୁ ନା, ସତ୍ କହେବାକେ ଗଲେ ମୋର୍ ପାଖେ କଣ୍ଟେଣ୍ଟ କିଛି ନାଇଁ ଥାଇ, ତ ମୁଇଁ ଗୁନ୍ଦଲେଇ ହଉଥିଲି କାଁ କର୍ମି, କାଁ କର୍ମି ବୋଲିକରି। ତ thank you ମତେ ଏତେ ସୁନ୍ଦର କଣ୍ଟେଣ୍ଟ ଦେଇଦେବାର୍ ଲାଗି। ଆଉ ଛାଡୁନ୍, ମାନେ ଭାବି ବି ନି ଥିବେ, କାଁ କରବେ, ପୁରା କଚରା ଏ। ବାକି କେତେ ଜଣ ଅଛନ୍ ଯେନ୍ ମାନେ କି ବହୁତ ଜିନିଷ୍ ଶିଖସନ୍, ବହୁତ ଜିନିଷ୍ ଜାନସନ୍, ଯେନ୍ ମାନଙ୍କୁ କି ମୁଇଁ ମୋଟିଭେଟ୍ କରସି, ସେଥିର୍ ଲାଗି ଆଉ ସେମାନଙ୍କର୍ ଲାଗି ଏକା ଆଏସି। ଆଉ thank you ସେ ପର୍ସନ୍କେ ଯେ କି ମତେ ଆଜି କଣ୍ଟେଣ୍ଟ ଦେଲା। ଯେନ୍ ମାନଙ୍କୁ ଖରାପ ଲାଗଲା, ସରି, ଆଉ ଯେନ୍ ମାନଙ୍କୁ ଭଲ୍ ଲାଗଲା, thank you. ତ ଚଲୁନ୍, ଭ୍ଲଗ୍‌କେ ଇନ ବନ୍ଦ କର୍ମା। ତ ମୋର୍ କାମ୍ ଅଛେ, ଆଉ କ୍ୟାମେରା ସାମ୍ନାରେ ସବୁବେଲେ ଥିଲେ ନା, ମାନେ କାମଟା ସ୍ପିଡ୍ ଅପ୍ କମି ଯାଏସି। ତ ଘିର୍ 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 କରି ସବୁ କାମକେ ଜଲଦି ସେ ସାର୍ମା, ଆଉ ଫେର୍ କାଲି ଭେଟ୍ ପଡ଼ମା। ଆଜିର୍ ଲାଗି ରହେଲି, ଜୁହାର।